ଭଗବତୀ, ମା ବାଉତି ଗୋ, ମାହେଶ୍ୱରୀ ମା, ସୁରେଶ୍ୱରୀ ଗୋ, ବହଲ ତଲେର୍ ମା, କରିଛେ ମୁଇଁ କେଡ଼େ ଆସ ଗୋ, ଏ ମା ପୁରା ମୋର ମାନସ ମା। ବାବରେ ଭକ୍ତ ଚରଣ, ମା ମୋର୍ ଡାକଟା ଶୁନଲେ ଭାଲ ରେ ବାବୁ। ଶୁନବେ ତା, ନାଇଁ ଶୁନବାର ତା। ବାବରେ, ମା ବି ନାଇଁ ଶୁନଲେ କି ବାପା ମାନେ ବି କେହି ନାଇଁ ଶୁନଲେ ରେ ବାବୁ। ତାହେଲେ କେନ୍ତା କର୍ମା? କେନ୍ତା କର୍ମା ରେ ବାବୁ? ମାକେ ଟିକେ ଡାକବାକେ ପଡ଼ବା। ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଛନ୍, ମାତାଙ୍କୁ ସେବିଲେ ସିନା ପିତାଙ୍କ ଭେଟ ପାଇ, ଅନାଦି ଦରିହା ହେଲେ ଆଦି ଦିଏ ଖାଇ। ଯଦି ମାକେ ସୁମରଣା କରିଛୁ, ମାକେ ଭାବ ଭକ୍ତି ସ୍ନେହ ମମତା ଦେଇ ରଖିଛୁ ବଏଲେ ବାପାର ଅଭାବ ନାଇଁ ହୁଏ। ବାବରେ, ହେ ମା ବହଲ ତଲିଆନକେ, ବା ମା ସେ ଦୁର୍ଗା ଦେବୀକେ ଯଦି ଠିକ ଭାବେ ଯଦି ସୁମରଣା କରିଛୁ ବଏଲେ ଭାବ ଭକ୍ତି ଦେଇକରି, ବାବରେ, ତାଙ୍କର ପଛେ ପଛେ ଦେବ ଦେବ ମହାଦେବ ପଲେଇ ଆଇବେ। ବାବରେ, ଆଜ୍ଞା ବୋ କିଛି ପୁରସ୍କାର ଦେଇଛନ୍। ମାତାଙ୍କୁ ସେବିଲେ ସିନା ପିତାଙ୍କ ଭେଟ ପାଇ, ଅନାଦି ଦରିହା ହେଲେ ଆଦି ଦିଏ ଖାଇ। ଯଦି ମାକେ ସୁମରଣା କରିଛୁ ବଏଲେ, ବାବରେ, ବାପା ତାଙ୍କର ପଛେ ପଛେ ପଲେଇ ଆଇବେ। ଆମେ ମାକେ ଡାକଲା ବେଲକେ ଗୁଟେ ବାପା ଆସିକରି ଆମକୁ କିଛି ପୁରସ୍କାର ଦେଇଛନ୍, ହେଟା ମା ପଠେଇଦେଲେ। ଯତ ଯ ବାବୁ କାହା ଡାକୁଛନ୍ ବଏଲେ। ବାବରେ, ସେ ଆଜ୍ଞା ଆମକୁ କିଛି ପୁରସ୍କାର ଦେଇଛନ୍। ଏଣୁକରି ଭଗବାନ ତାଙ୍କ ସର୍ବମଙ୍ଗଳମୟ କରନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ଆଉ ଥରେ ଆନନ୍ଦ ଏକବାର। ହରି ବୋଲ। ଆଉ ଥରେ ଆନନ୍ଦ ଏକବାର। ହରି ବୋଲ। ବାବରେ, ହେଲେ ଗୁଟେ କଥା ଜାନିଛ ତ? ବାବରେ, ଯାହାକେ ଇ ସମସ୍ତେ କହେସନ୍, ବାବରେ, ଯାହାର ମା ନାଇଁ, ତାର ନାଁ ବି ନାଇଁ ରେ ବାବୁ। ହେଲେ ବାବୁରେ, ଆର୍ ଗୁଟେ କଥା ମୋର ଦର୍ଶକ ବନ୍ଧୁ, ମୋର ଶ୍ରୋତା ବନ୍ଧୁ, ଯାହାକେ ମା ଛାଡ଼ି ଗଲା, ଯାହାକେ ମା ଅଶାନ୍ତି ହେଇଗଲା, ବାବୁରେ, ମନେ ରଖିଥିବେ ଆଜ୍ଞା ମାନେ, ଯେ ସାରା ବିଶ୍ୱ ବ୍ରହ୍ମାଣ୍ଡରେ ତାହାକେ ଭିକ୍ ବି ନାଇଁ ମିଲେ। ତ ତେଣୁକରି ସେ ମାର ଚରଣାରବିନ୍ଦରେ ମନ ପ୍ରାଣ ଭାବ ଭକ୍ତି ଟିକେ ରଖିଦେବାକେ ପଡ଼ବା, ମାକେ ଟିକେ ଜୁହାର କରବାକେ ପଡ଼ବା, ଟିକେ ମୁଡ଼ିଆ ମାରବାକେ ପଡ଼ବା। ହେଲେ ବାବୁରେ, ତାହେଲେ ମା କେନେ ଥିବା ରେ ବାବୁ? ତାର ଗଭୀରାନେ ଥିବା। ହଁ? ହେଲେ ବି ଯେହେତୁ ଆମର ଗୁରୁ ଆଇଛନ୍, ଆମର ଶ୍ରଦ୍ଧାପାଲର ପଣ୍ଡା ଗୁରୁ ଆଇଛନ୍, ବାବୁରେ, ତାକର ଗୀତ ପରେ ତ ଗାବାକେ ପଡ଼ବା ବାବୁ। ହଁ? ତ କେନ୍ତା ପତ୍ର ଯିମା? ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ମା ହେ ତୋର ବହଲ ତଲୁ ଆପଲେଇ ମା, ହେ ତୋର ବହଲ ତଲୁ ଆ ବାହାରି। ବାବୁରେ, ଦେଖ ତ ମା ତାର ବହଲ ତଲୁ ତାର ଗଭୀରାନୁ ଆଉଛେ କାଁ ଯେ? ଆଉଥିବେ, ଆଉଥିବେ। ଆବେ ତ, ବାବୁରେ, ତାହେଲେ ମାକେ ଟିକେ ଡାକବାକେ ପଡ଼ବା। ଓ ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ଆରେ ଗଭୀରାନୁ ଆ ବାହାରି ମା, ଗଭୀରାନୁ ଆ ବାହାରି। ବାବୁରେ, ହଁ, ହଁ, ଭଗବାନ, ଭଗବାନ। ମା ବହଲ ତଲିକେ ଡାକଲା, ମୋର୍ ବାପାକେ ପଠେଇ ଦେଇଛନ୍। ପଲେଇ ଆଇଲେ, ବାପା ପଲେଇ ଆଇଲେ। ଜୟଦେବ କୁମାର, ଜୟଦେବ କୁମାର, ବାବୁରେ, ସେ ଜୟଦେବ କୁମାର ବାପାଙ୍କୁ ମା ପଠେଇଦେଲା, ଯ, ଯ, ବାବୁ କେଡ଼େ ଗୁଲଗୁଲା ହେଲା ନ ବଏଲା। ଏଣୁକରି, ବାବୁରେ, ବଜ୍ରୀ ବାଗୀଶଂ ବିପତ୍ତି ବିନାୟକଂ ବୃଦ୍ଧଶ୍ଚ ବୃଷଧ୍ୱଜଂ ବେଧା ବୈଶ୍ରବଣଂ ବୃଦ୍ଧନ୍ତ ବିବୁଧଂ ବୋଧ ଶାନ୍ତ ବୈଶ୍ୱାନରଃ ବିଭାବରୀ ବିଭାବରୀ ଚ ବସୁଧା ବାୟୁଜଂ ବାଚସ୍ପତି ବନ୍ଦେବ ବାସବଂ ସାନୁ ବିଭବତେ ବିଦ୍ୟା ବପୁ ବର୍ଦ୍ଧନଂ ଧନ ଜନ ବର୍ଦ୍ଧନଂ ଗୋପଲକ୍ଷ୍ମୀ ବର୍ଦ୍ଧନଂ। ବାବୁରେ, ବଜ୍ରୀ ବାଗୀଶଂ ବିପତ୍ତି ବିନାୟକଂ ବୃଦ୍ଧଶ୍ଚ ବୃଷଧ୍ୱଜ ବେଧା ବୈଶ୍ରବଣଂ ବୃଦ୍ଧନ୍ତ ବିବୁଧଂ ବୋଧ ଶାନ୍ତ ବୈଶ୍ୱାନରଃ ବିଭାବରୀ ବିଭାବରୀ ଚ ବସୁଧା ବାୟୁଜಂ ବାଚସ୍ପତି। ବନ୍ଦେ ବବାସବଂଶାନ ବିଭବତେ ବିଦ୍ୟାବପୁବର୍ଦ୍ଧନାମ୍ ଧାନ ଯାନ ବର୍ଦ୍ଧନାମ୍ ଗୋପଲକ୍ଷ୍ମୀ ବର୍ଦ୍ଧନାମ୍। ତାର ଅର୍ଥ ହେଲା, ବାବରେ, 33 କୋଟି ଦେବତା, ଦଶ ଦିଗପାଳ, ବ୍ରହ୍ମା ବିଷ୍ଣୁ ମହେଶ୍ୱର, ଲକ୍ଷ୍ମୀ ସରସ୍ୱତୀ ସାବିତ୍ରୀ। ବାବରେ, ଜୟଦେବ ବାବୁଙ୍କର ସର୍ବାରିଷ୍ଟ ଶାନ୍ତି କରନ୍ତୁ ବୋଲାନ ଦେଖବା, ତାଙ୍କର ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ବୋଲାନ ଦେଖବା, ବାବରେ, ସେ ଦୀର୍ଘାୟୁଷ ହେଉ ବୋଲାନ ଦେଖବାର, ବିଦ୍ୟା ବୁଦ୍ଧିରେ ନିପୁଣ ହେଉ ବୋଲାନ ଦେଖବାର, ଧନବନ୍ତ ଜନବନ୍ତ ଗୁଣବନ୍ତ ବିଦ୍ୟାବନ୍ତ ବୁଦ୍ଧିବନ୍ତ ହେଉ ବୋଲାନ ଦେଖବା। ଆଉ ଥରେ ଆନନ୍ଦ ଦେଖବା। ବାବୁ, ତାହେଲେ ମାକେ ଟିକେ ଡାକବାକେ ପଡ଼ବା। ବାବରେ, ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ଆରେ ଗମ୍ଭୀରାନୁ ଆ ବାହାରି ମା, ଗମ୍ଭୀରାନୁ ଆ ବାହାରି। ହେ ମା ତ ଆଦି ଶକ୍ତି ମାହେଶ୍ୱରୀ ମା। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ଗମ୍ଭୀରାନୁ ଆ ବାହାରି ମା। ଗମ୍ଭୀରାନୁ ଆ ବାହାରି। ଗମ୍ଭୀରାନୁ ଆ ବାହାରି ମା। ଗମ୍ଭୀରାନୁ ଆ ବାହାରି। ଏ ମା ନୁହେଁ କା ତୁଇ ଦୁର୍ଗା ଦେବୀ, ମର୍ ବେଲକେ ହେଉଛୁ ଭାବି। ନୁହେଁ କା ତୁଇ ସେ ମଙ୍ଗଳା, ମର୍ ବେଲକେ ହେଉଛୁ ହେଲା। ଆରେ ନୁହେଁ କା ତୁଇ ଦୁର୍ଗା ଦେବୀ, ମର୍ ବେଲକେ ହେଉଛୁ ଭାବି। ଆରେ ନୁହେଁ କା ତୁଇ ସେ ମଙ୍ଗଳା, ମର୍ ବେଲକେ ହେଉଛୁ ହେଲା। ତୋର୍ ଗୁଡ଼ି ମୁହେଁଟାକେ ଆଶା କରି ମା। ତୋର୍ ଗୁଡ଼ି ମୁହେଁଟାକେ ଆଶା କରି ମା। ଗମ୍ଭୀରାନୁ ଆ ବାହାରି ମା। ଗମ୍ଭୀରାନୁ ଆ ବାହାରି। ଗମ୍ଭୀରାନୁ ଆ ବାହାରି ମା। ଗମ୍ଭୀରାନୁ ଆ ବାହାରି। ବାବରେ, ତ ଗୁଟେ କଥା, ବାଦଲ ରଣା, ତୋର ନାଁ କାଣା ବାପା? ବାବରେ, ବାଦଲ ରଣା ଏବଂ ଜଗା ତାଣ୍ଡି କିଛି କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କ ସର୍ବମଙ୍ଗଳମୟ କରନ୍ତୁ ବୋଲାନ ଦେଖବାର। ପ୍ରହ୍ଲାଦ ଭକ୍ତ ବାତ୍ସଲ୍ୟମ ହିରଣ୍ୟାକ୍ଷ ନିବାରଣମ୍ ସର୍ବାସୁର ଭୟ ତ୍ୟକ୍ତା ନୃସିଂହାୟ ନମୋସ୍ତୁତେ। ସେହି ପ୍ରହ୍ଲାଦଙ୍କର ଭଗବାନ କିଏ? ନରସିଂହ ଭଗବାନ ଏବଂ ଦେବ ଦେବ ମହାଦେବ ତାଙ୍କୁ ଅଭୟ ବର ପ୍ରଦାନ କରନ୍ତୁ ବୋଲାନ ଦେଖବା। ବାବରେ, ସେ ବାବୁମାନେ ଧନବନ୍ତ, ଜନବନ୍ତ, ଗୁଣବନ୍ତ, ବିଦ୍ୟାବନ୍ତ, ବୁଦ୍ଧିବନ୍ତ ହେଉନ୍ ବୋଲାନ ଦେଖବାର। ଆଉ ଥରେ ଆନନ୍ଦ ଦେଖବାର, ଆଉ ଥରେ ଆନନ୍ଦ ଦେଖବାର। ବାବରେ, ତଥାପି ତ ମା ନି ଶୁନଲା ରେ ବାବୁ। ମା ନି ଶୁନଲେ। ବାପା ପଛେ ଶୁନଲେ, ହେଲେ ମା ନି ଶୁନଲା। ଆଗୋ ତୁଇ ଯଦି ଦୟା ନେ କରବୁ ଅଭୟା, ଏ ମା ତୁଇ ଯଦି ଦୟା ନେ କରବୁ ଅଭୟା, ମହତ ଯିବା ମୋର ସରି। ଆର୍ ହିନି ମାନେ ଯଦି ପକାବାର ଥିଲା ମା, ଡାକି ଆନଲୁ କେଁ କରି। ଏ ତୁଇ ଯଦି ଦୟା ନେ କରବୁ ଅଭୟା, ଏ ମା ତୁଇ ଯଦି ଦୟା ନେ କରବୁ ଅଭୟା, ମହତ ଯିବା ମୋର ସରି। ଆର୍ ହିନି ମାନେ ଯଦି ପକାବାର ଥିଲା ମା, ଡାକି ଆନଲୁ କେଁ କରି। ଏ ଡାକୁଛେ ମୁଇଁ କେଡ଼େ ଆଶା କରି ଏ ମା। ଏ ଡାକୁଛେ ମୁଇଁ କେଡ଼େ ଆଶା କରି ମା। ଗମ୍ଭୀରାନୁ ଆ ବାହାରି ମା। ଗମ୍ଭୀରାନୁ ଆ ବାହାରି। ଗମ୍ଭୀରାନୁ ଆ ବାହାରି ମା। ଗମ୍ଭୀରାନୁ ଆ ବାହାରି। ମୁଇଁ ଗାଉଛେ, ମୋର ଗୀତକେ ତମେ ବନ୍ଦ କରବ। ଟପେ। ସିଧା ଯାଅ। ତମେ ମଦ ପାଣି ପିଇଛ, ଏଠାକେ ନାଇଁ ଆସ। ସିଧା ଯାଅ। ତମେ ସିଧା ଯାଅ, ମଦ ପିଇଛ। ମୁଇଁ ଗୀତ ଗାଉଛେ, ରହ। ଅଟକେଇ ଦେଲା। କେତେ ବଡ଼, କେତେ ପୁରାଣ ପଢ଼ିଛ ରେ ବାବୁ? କେତେ ପୁରାଣ ପଢ଼ିଛ? ନାଇଁ, ନାଇଁ, ମୁଇଁ ନାଇଁ କହିପାରେ। କେତେ ପୁରାଣ ପଢ଼ିଛୁ ତୁଇ ପହଲା କହନ। ମୂର୍ଖ। ନାଇଁ, ଷ୍ଟପେଜକେ ଦେଖିକି ସେଟା ଏଇଟା କରସନ୍। ଗୁଟେ ଗୀତଟେ ଗାଉଛୁ, ଡିଷ୍ଟର୍ବ କରୁଛୁ, ମଦ ପିଇକିରି ଆସୁଛୁ। ହେଁ? କହେମା ଆଜ୍ଞା, ଠିକ୍ ଅଛି। ଭଜନଟେ ନାଇଁ ଗାନ୍। ବାବରେ, ହେଲେ ଗୁଟେ କଥା, ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ଏ ମା ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର ସରି। ଆରେ ହିନୀ ମାନେ ଯଦି ପକାବାର ଥିଲା ମା, ଡାକି ଆନଲୁ କାଏ କରି? ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ଏ ମା ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର ସରି। ଆରେ ହିନୀ ମାନେ ଯଦି ପକାବାର ଥିଲା ମା, ଡାକି ଆନଲୁ କାଏ କରି? ଡାକୁଛେ ମୁଇଁ କେଡ଼େ ଆଶା କରି ମା। ଡାକୁଛେ ମୁଇଁ କେଡ଼େ ଆଶା କରି ମା। ଗମ୍ଭୀରାନୁ ଆ, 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 ବାହାରି ମା। ଗମ୍ଭୀରାନୁ ଆ, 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 ବାହାରି। ଏ ଗମ୍ଭୀରାନୁ ଆ, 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 ବାହାରି ମା। ଗମ୍ଭୀରାନୁ ଆ, ବାହାରି। ବାବରେ, ହେଲେ ତଥାପି ମା ନାଇଁ ଶୁନବାର୍। ଶୁନବା ତ ମା, ହେଲେ ଗୁଟେ କଥା, ମା କାହାକେ କୁହାଯାଏ? ଗାଁର ସେମୁଡ଼େ ଛୁଆ କାନ୍ଦୁଛେ, ଆର୍ ମା ଯେ ତାର ରନ୍ଧା ଘର ଭିତରେ ବି ଅଛେ। ଛୁଆ ଯେତେ ଦୂରେ କାନ୍ଦୁଥିଲେ ବି ମାର ଡାକଟା, ଛୁଆର ଡାକଟା ମାର କାନକେ ଫିଟି ହେସି। ଆଜ୍ଞା। ବାବୁ, ଆମର ସେ ଗୁରୁଦେବ, ଆମର ପଣ୍ଡା ଆଜ୍ଞା, ଇ ଗୀତର ତାଙ୍କର ଫେଭରାଇଟ ଗୀତ। ଇ ଗୀତ ଶୁଣିକରି ଆମକୁ କିଛି ପୁରସ୍କାର ଦେଇଛନ୍। ଆଜ୍ଞାଙ୍କୁ ଆମେ ଆଶୀର୍ବାଦ ଦେମା, କାଣା ଆଜ୍ଞାଙ୍କର ପାଦର ଧୂଳି ଆମର ଶିର ଉପରେ ସବୁବେଳେ ଥାଉ। ବୋଲ ଆନନ୍ଦ ଏକବାର, ଆଉ ଥରେ ଆନନ୍ଦ ଏକବାର, ଆଉ ଥରେ ଆନନ୍ଦ ଏକବାର। ବାବୁରେ, ହେଲେ ଗୁଟେ କଥା, ତ ଗାଁର ସେମୁଡ଼େ ଛୁଆ କାନ୍ଦୁଛେ, ବାବୁରେ, ଆର୍ ମା ଯେ ତାର ରନ୍ଧା ଘର ଭିତରେ ବି ଅଛେ। ଛୁଆ ଯେତେ ଦୂରେ କାନ୍ଦୁଥିଲେ ବି, ସେ ଛୁଆର ଡାକଟା, ଛୁଆର କାନ୍ଦିଟା, ବାବରେ, ମାର କାନକେ ପିଟିସି, ଆର୍ ମା ଦବଡ଼ି ଦବଡ଼ି ଯାସି, ଆର୍ ଛୁଆକେ କୁଲେ ଟିକେ ବସେଇକରି, ତାର ଲହୁ ଟିକେ ଯଦି ପୁଛି ଦେଲା, ଛୁଆର ସବୁ ଦୁଃଖ ପଲେଇ ଯାସି। ସେଟା ହଉଛେ ମା। ଆର୍ ମା ଯଦି କଢ଼େଇ ହେବା, ଛୁଆର ବଚବା, ଆଜି ସେ ମା ମା ହେବା କି କଢ଼େଇ ହେବା, ସେଟା ସେ ବୁଝବା। ଆଜି ନୂତନ ବିଗ୍ରହ ପ୍ରତିଷ୍ଠା ଚାଲିଛେ ବାବରେ, ମା ସେ ବାବରେ ବହଲ ତଲିଆନରା, ବାବରେ ମା କେତେ ଉଜାଗରେ କେତେ ପୂଜା, ବାବରେ କେତେ ଫଳମୂଳ ଇତ୍ୟାଦି ଖାଇକରି ବାବରେ ମା ଆନନ୍ଦରେ ଶୋଇଥିବା କାଁ ବୋଲୁଛେ। ବାବରେ, ହେଲେ ଗୁଟେ କଥା, ବାବୁ, ତ ତେଣୁକରି ଯଦି ମା ମୋ ଡାକଟା ଯଦି ନାଇଁ ଶୁନଲା ବଏଲେ, ଆଜି ଭାସି ଯିମା ରେ ବାବୁ। ବାବୁରେ, ତାହେଲେ ଟିକେ ଆମେ ଆଗକେ ଟିକେ ଯିବାକେ ପଡବା। ଏନ୍ତା ଯଦି ଭଜନ ଗାଉଥିମା ବଏଲେ, ସକାଲ ପାଇଯିବା। ପାଇଯିବା। ଭଜନ ଶୁନବା ଲାଗି ମୋର ବାପା ମା ଭାଇ ଭଉଣୀ ମାନେ ନାଇଁନ। ନାଇଁନ। କେନ୍ଥି ଲାଗି ଅଛନ୍? ଆମେ ଯାହା ଜାଣିଥିମା, ହଁ। ଭଗବାନଙ୍କ ଚରିତ୍ରାମୃତ କିଛି ଶୁନବାର ଲାଗି ଆଜ୍ଞା ମାନେ କେଡ଼େ ଆଗ୍ରହରେ, କେଡ଼େ ଶାନ୍ତି ଶୃଙ୍ଖଳା ରକ୍ଷା କରିକିରି, ହଁ। ଇ ଜାଗାରେ ଅଛନ୍ ବାବୁ। ହଁ। ଏଣୁକରି ଆମେ ଟିକେ ଆଗକେ ଯିମା। ହେଲା ବାବୁରେ, ଇଟା କାଁ ଯୁଗ କହ ତ?